ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଆଜ୍ ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କେ ମୁଇଁ ସ୍ୱାଗତ କରୁଛେଁ। ଆରୁ ଟାଇମ୍ ହେଲାନ ଇଟା 10। ଏବେକା ମୁଇଁ ଭାତ୍ ଦୁରା ଦାଏଲ୍ ଟିକେ ବସାସି, ଦାଏଲ୍ ଆର୍ ଭାତ୍ ଚଟକି କରି ଗିଲୁଛେଁ, କାରଣ ଇ ସାଇଡ୍ରେ ଏବେ ବି ଦରଦ୍ ଅଛେ ତାଲି। ପତା ନାଇଁ ଦରଦ୍ କେବକେ କମବା ଯେ, ମାତ୍ର ଦରଦ୍ ଅଛେ ତାଲି, ଆରୁ ବହୁତଟେ ଦରଦ୍ ହଉଛି ବି ଆକ୍ଚୁଆଲି। ତ କହୁଛନ୍ ଯେ କିନି ଦାଁତ୍ ଘିଚାଲେ ପରେ ଭିତରେ ଯଦି ଟିକେ ବି ରହିଯାଇଥିବା ବେଲେ ସେଟା ଫିର୍ କ୍ୟାନ୍ସର୍ ହେଇଯାଏସି, ଆର୍ ଫେର୍ କିନି କାଣା ଅପରେସନ୍। ମତେ କିନି ଏତେ ମାତ୍ରାତେ ଡର୍ ଯେ କିନି ନା କହନା। ମତେ କିନି ଲାଗ୍ସି ଯେ ମୋର୍ ସାଙ୍ଗେ କିନି ସବୁ ପ୍ରୋବ୍ଲେମ୍ ଏକ୍ସଟ୍ରା ହିଁ ବଢ଼ସି, ମାନେ କମ୍ ତମରେ କିଛି ନା ହୁଏ, ସବୁ ଜିନିଷଟା ଏକ୍ସଟ୍ରା ହିଁ ବଢ଼ତେ ଯାଏସି ଆର୍ ଏକ୍ସଟ୍ରା ହିଁ ହେଇଯାଏସି ସବୁଟା। ତ ମତେ ବି ହେନ୍ତା ଲାଗୁଛେ। ତ ଦରଦ୍ ତ ଏବେ ତକ୍ ବି ନାଇଁ କମବାର୍ ପୁରା। ଖାଲି ନୁନ୍ ପାଏନ୍ କୁରକୁଚା ତ କରିପାରମି, ଆର୍ କିଛି ନା କରିପାରେ। ତ ଆଜି ଛୋଟିଆ ଭିଡିଓରେ ସମସ୍ତଙ୍କୁ ସ୍ୱାଗତ। ମତେ ଭ୍ଲଗ୍ ଭିଡିଓ ବନାବାକେ ମନ୍ ବି ନାଇଁ ଲାଗବାର୍, ମନ୍ କାଣା, ମୋର୍ ପାଖେ କିଛି ବନାବାର୍ ଲାଗି ହେ ବି ନାଇଁ। ଯଦି ଆମେ ବାହାରକେ କାହିଁ ଯାଉଥିମୁ, କାଣା ଗୁଟେ କରୁଥିମୁ ବୋଇଲେ, କିଛି ରେସିପି କରୁଥିମୁ ବୋଇଲେ ଠିକ୍ ଅଛି, ଭିଡିଓ ବନାବା। ମତେ କିଛି କଥା ହେବାକେ ଭଲ୍ ନାଇଁ ଲାଗବାର୍। ଭାତ୍ ଦାଏଲ୍ ତ ରାନ୍ଧ୍ମି, ବାକି ତୁନ୍ ଫିର୍ କାଣା ରାନ୍ଧ୍ମି ବେନି। ତାପରେ କିନି ମୁଇଁ ଡାଇରେକ୍ଟ ପୁରା ଚଢ଼ିଗନି ମୁନଗା ଗଛ୍ ଉପରକେ। ତ ଇଟା ଚଘବାକେ କିନି ଧରସକଲ୍ କରି ଚଘଲି, ଆରୁ ମୋର୍ ଯେନ୍ ଓଜନ୍ ତାହାକେ ଟେକି କରି ଯିବାକେ ବି ତ ଟାଇମ୍ ଲାଗ୍ସି ନା। ତାରପରେ କିନି ଇଟା ଫୁଲ୍ ପୁରା ମସ୍ତ ହେଇଛେ, ଆର୍ ଇଟା କିନି ସରକାରୀ ମୁନଗା ଗଛ୍। ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ ମୁଇଁ ନାଇଁ ଜାନେ, ମୁଇଁ ଖାଲି ମୁନଗା ବୋଲି ଜାନସି। ତ ଇଟା ଗଛ୍ ଉପରେ ଥାଇ କରି କିନି ଯେନ୍ଟା ତଲର୍ ତଲର୍ ଛୋଟିଆ ଛୋଟିଆ ଖେନିରେ ବେଶୀ ସେ ବେଶୀ ଗୁଟେ ଦୁଇଟା ଲେଖା ଏଖା ଫଲ୍ ଧରବା। ତ ହେଥିର୍ ଲାଗି କିନି ମୁଇଁ କାଣା କଲି କି, ତଲର୍ ତଲର୍ଟା ଦୁରା ତୁଲି ପକାସିଁ, ଛୋଟିଆ ଛୋଟିଆ ଖେନିରଟା, ଆର୍ ସେଟାକେ ରାନ୍ଧ୍ମି ବୋଲିକରି। ତ ଦୁରା ବାଗି ହେଇଛେ ଆର୍ ହେତ୍କିଟା ତୁନ୍ ହେବା କେଁ କହ। ତାପରେ ମଗ୍ ଗୁଟେ ଧରଲି ଆର୍ ଇଟା କିନି ଫେର୍ ଗୁଟେ ଆଡ଼େ, ମାନେ ଯେନ୍ ଆଡ଼େ କି ନନି ଘର୍ କପା ବେର୍ ଅଛେ, ସେ ଆଡ଼କେ ଗନି ଆର୍ ଇ ଫୁଲ୍କେ ଇଟା ମୁଇଁ ତୁଲୁଥିଲି। ତ ଖାଏବାକେ କିନି ବହୁତ୍ ଟେଷ୍ଟି ଲାଗ୍ସି ଆର୍ କହେସନ୍ ଯେ କିନି ମୁନଗା ଫୁଲ୍ରେ କିନି ମୁନଗା ପତର୍ରୁ ଫଲ୍ରୁ ବି ଅଧିକା ମାନେ ଭିଟାମିନ୍ ଥିସି, ପ୍ରୋଟିନ୍ ଥିସି ବୋଲିକରି। ତ ହେଥିର୍ ଲାଗି କିନି ଫୁଲ୍ ବି ଖାଏବାର୍ କଥା। ତ ଇନ କିନି ଯେତେବେଲେ କିନି ମୁଇଁ ଆସ୍ନି ତ ଦେଖିପାରୁଥିବେ, ଆରୁ ଅମୃତମଣ୍ଡା ଗଛ୍ ଗୁଟେ ଅଛେ, ଯେନ୍ତିକି ଅମୃତମଣ୍ଡା ଲାଗିଛେ, ନାଇଁ ଥିଲେ କିନି ଖାଏବାକେ ଭଲ୍ ଲାଗ୍ସି। ଆରୁ ଇଟା କିନି ବଜାରେ ଅମୃତମଣ୍ଡା ହେନ୍ତା ବି ବିକ୍ରି ହେସି, ବହୁତ୍ ମେହେଙ୍ଗା, ଆର୍ ମୁନଗା ଫୁଲ୍ ବି କିନି ବହୁତ୍ ମେହେଙ୍ଗା ବିକ୍ରି ହେସି। ଇଟା ସେ ସଜନା ଯେନ୍ ନାଇଁ କେଁ, କଇଁସି ଥିଲା ବେଲେ ବିକ୍ସନ୍ ହେଇଟା, ଗଲା ବର୍ଷ କିନି ଏନ୍ତା ବେଲେ କିନି ହେଇଥିଲା ନା, ଇ ବର୍ଷଟା ଫୁଲ୍ ଫୁଟିଛେ। ଆର୍ ଇଥର କିନି ବାଦଲ୍ ପାଗ୍ ନାଇଁ କରବା ଯେ ପୁରା ସବୁ ଜିନିଷ୍ ମାନେ ଚାହାର୍ ହଉ, ମହୁଲ୍ ହଉ, ମୁନଗା ହଉ, ସବୁ ଫୁଲ୍ କିନି ପୁରା ଭର୍ତ୍ତି ଭର୍ତ୍ତି ହି ଆଇସଛେ। ତ ଇନ ଭିତରେ କିନି ଦେଖଲି ଦୁଇଟା ମିର୍ଚା ଗଛ୍, ଯେନ୍ଟା ଆକ୍ଚୁଆଲି ଆମର୍ ମିର୍ଚା ଫିକଲାରୁ ଏଖା ଜାତ୍ ହେଇଥିବା। ତ ଇନ ତୁଲି ପକାଲି। ତାପରେ ଇଟା ଫୁଲ୍ କେତେ ବଢ଼ିଆ ହେଇଥିଲା, ଫୁଲ୍ ବି ତୁଲି ପକାଲି, ମିର୍ଚା ଦୁରା ବି ତୁଲି ପକାଲି। ତାପରେ ଇନ ଆସ୍ଲି ଯେ ମହାଶୟ ଆମର୍ ଖାଉଥିଲା ଆଇସ୍କ୍ରିମ୍। ଥଣ୍ଡା ଦିନେ ଯେନ୍ ବତର ଆଇସ୍କ୍ରିମ୍ ଖୁଚି ନି, ଖାଁସି ଖୁଜ୍ରି ହେଲେ ସିନା ସେତେବେଲେ ଜାନବା। ଆରୁ ଇନ କିନି ମୁଇଁ ମୋର୍ ସରଲା ଶାଗ୍ ତୁନ୍ ବଛା ବୁଛି, ମାନେ ଖୁଜା ନୁରା ଯେନ୍ ନାଇଁ କେଁ, ଯେନ ବି ଥଉ ନାଇଁ ଥଉ, ମୁଇଁ ଯଦି ମାନେ ସଭେ ବଲ ତ ମୁଇଁ ଖାଲି ନେସେ ରନ୍ଧା ହାଣି ଯେନ୍ ଧରିଛେ ସେ କିନି ରାନ୍ଧନି, ଯେନ୍ ଆଡ଼ୁ ବି ସେ ଆନି କରି କିନି ଘରର୍ ଲୋକକେ ଖୁଆବା ଏଖା ଖୁଆବା, ଯେନ୍ ଆଡ଼ୁ ବି ହଉ ସେ ଭାତ୍ ତୁନ୍ ଦୁରା ରାନ୍ଧବା ଏଖା, ନାଇଁ ହୁଏ ବୋଲି କନେ। ହଁ, ଯଦି ମୁନୁଷ୍ ଘର୍ କମଉଛେ ବେଲେ ମେହେଜି ଘର୍ ଚଲଉଛେ ଭାଇ, ଦୁଇ ଲୋକର୍ ବିନା ଦୁଇ ଜିନିଷଟା ନାଇଁ ଚଲେ, ସତ୍ କଥା ଏକା। ତ ଇନ ତାପରେ କିନି ମୁଇଁ କାଣା କଲି, ସବୁ ଦାଏଲ୍ ଆର୍ ଭାତ୍ ଟିକେ ବସେଇଦେଲି। ବସେଇ ସାରଲା ପରେ କିନି ସେ ଯେନ୍ ମୁନଗା ଫୁଲ୍ ଥିଲା ସେଟାକେ ଅଲଗା କରିଦେଲି, ଆର୍ ମିର୍ଚା ଥିଲା ସେଟାକେ ମୁଇଁ ଅଲଗା କରିଦେଲି। ତ ଯେତେବେଲେ ଅଲଗା ହେଇଗଲା, ଇନ ଫୁଲ୍କେ କିନି ମୁଇଁ ବାଛ୍ମି, ତାର୍ ଆଗରୁ ମୁଇଁ ଘରର୍ କିଛିଟା କାମ୍ ବି କରି ପକାସି। ଦେଖୁଛ କିନି କେନ୍ ବତରେ ଫେଲେ କରି ଯାଇଛନ୍, ଆର୍ ଇଟାକେ ମୁଇଁ ଏବେ ସଜାମି ଆର୍ ସବୁକେ ରଖ୍ମି। ତ ରଖ୍ଲା ପରେ ଦେଖିବେ ଆର୍ ତାର୍ ଆଗରୁ ଦେଖନ୍, ମାନେ କେତେ ଡିଫରେନ୍ସ ଥିସି। ଆମେ ଗୁଟେ ଜିନିଷ୍କେ ସଜେଇ କରି ଯେତେବେଲେ ରଖ୍ସୁଁ, ମୁଇଁ କିନି ସବୁବେଲେ ଦେବ୍କେ କହେସିଁ ଯେ ଜିନିଷ୍କେ ଟିକେ ଯେନ୍ ଜାଗାଟା ସେ ଜାଗାତି ରଖ, ବାରମ୍ବାର କହେସିଁ, ବାରମ୍ବାର କହେସିଁ। ତ ଏମାନେ କହେସନ୍ ଯେ କିନି ହଁ, କେଁ ହେଇଯିବା, କାଲ୍କେ ତ ନେମି, ପରଦିନ୍କେ ତ ନେମି, ନେମି ତ ବିକି ତ ଦେମି, ଇଟାକେ ଫେର୍ କାଁ କରି ରଖ୍ମି? ଗୁଟେ ଜିନିଷ୍କେ ଜାଗାରଟା ଜାଗାରେ ଯଦି ତମେ ବନେଇ କରି ରଖୁଛ, ସେ ଜିନିଷ୍କେ ରଖ୍ଲା ପରେ ତମର୍ ଘର୍ କେନ୍ ଟାଇପ୍ର ଦିଶୁଛେ, ଘର୍କେ ସଜେଇ କରି ରଖ୍ଲେ କେନ୍ତା ଦିଶୁଛେ, ସେ ଜିନିଷ୍ଟା ଗୁଟେ ଥିସି। ତ ଇନ ଦେଖ, ଯେତେବେଲେ କିନି ମୁଇଁ ସବୁ ଜିନିଷ୍‌କେ ଗୁଜାସରା କରି କରି ଇଆଡ଼େ କପଡ଼ା ଲତା ଟିକେ ଅଛେ, ଚହତିମି ବଲ ତ ଏବେ ଚହତି ନାଇଁ ପାରେ, ଏବେ ବହୁତ ସାରା କାମ୍ ଅଛେ, ରନ୍ଧାବଢ଼ା ବି କରବାର୍ ଅଛେ। ତ ଇନ ବନ୍ଧା ବୁନ୍ଧି କରିଦେଲି, ଆରୁ ହେ ମଟର୍ ଚନାକେ ବି ଉଜେଇ ଦେମି କେ ବୋଲିଥିଲି, ଫେର୍ ଭାବଲି ଯେ ନାଇଁ, ମଟର୍ ଚନାକେ ନାଇଁ ଉଜାହେଁ, ହେଟା ଥଉ, ଯଦି କାମ୍ ଦେବା ବେଲେ ଫେର୍ ରନ୍ଧା ରୁନ୍ଧି କରମି ବେନି, ଆର୍ ଟିକେ ଖରାପ୍ ହେଇଗଲା ନା କିନି, ହେଥିର୍ ଲାଗି। ତାପରେ ମୁଇଁ ଇଆଡ଼କେ ପଲେଇ ଆସିନି, ଦାଇଲଟା ହେଇଯାଇଥିଲା ନା, ଭାତ୍ ବି ଡବକୁଥିଲା ନା, ଆର୍ ଦୁଇଟା ଜିନିଷ୍ ଏକା ସାଙ୍ଗେ ହେଇଯାଏସି। ମୋର୍ କିନି ଟ୍ରାଇପଡ୍ ଭାଙ୍ଗି ଯାଇଛେ, ଯେନ୍ଟା କି ସେଲ୍ଫି ଷ୍ଟିକ୍ ନାଇଁ କେଁ, ମିନି ଟ୍ରାଇପଡ୍ ମୋର୍‌ଟା, ହେଟା ଭାଙ୍ଗି ଯାଇଛେ। ତ ସେଟାକେ ଲଟକାବାର ଅଛେ। ମୁଇଁ ତ ଗୁଟେ ମଙ୍ଗାମି ବୋଲିଥିନି, ବେଶୀ ରେଟ୍ ନାଇଁ ନିଏ। ଯଦି ଆପଣମାନେ ମଙ୍ଗାବେ ବେଲେ କହେବେ, ମୁଇଁ ସେଲ୍ଫି ଷ୍ଟିକ୍‌ର ଲିଙ୍କ୍ ଦେଇଦେମି। 120, 130, 100, 150 ଭିତରେ ହେନ୍ତା ପଡ଼୍ସି। ତ ତାର୍ ଗୋଡ଼୍ ଗୁଟେ କିନି କେନ୍ତା ହେଲା ଯେ ଭାଙ୍ଗିଗଲା। ତ ସେ ଗୋଡ଼୍‌କେ କିନି ମୁଇଁ ଇଟା ଲଟକାମି 10 ଟଙ୍କାର ଏମ୍ ସିଲ୍ ଦେଇକରି। ଦୁଇଟା ଗୋଡ଼୍ ଅଲରେଡ଼ି ଭାଙ୍ଗିଥିଲା ନା, ସେଟାକେ ମୁଇଁ ଏମ୍ ସିଲ୍ ଦେଇକରି ଲଟକେଇଥିଲି। ଇଥର ଫେର୍ ଗୁଟେ ଗୋଡ଼୍‌କେ କିନି ଏମ୍ ସିଲ୍ ଦେଇକରି ଲଟକାମି। ଇଟାକେ ଅଲଗା ହେଇଯାଇଛେ, ଯେହେତୁ ମତେ କିନି ଇଟାକେ ଭିଡ଼ିଓ ବନାଲା ବେଲେ କାମରେ ଲଗାବାର୍ ଥିସି, ହେଥିର୍ ଲାଗି। ଆମେ କିନି ସୋସିଆଲ୍ ମିଡ଼ିଆରେ ଯେନ୍ ଜାଗାରେ ଆମେ ପାହା ମାଡ଼ିଛୁଁ, ସାୟଦ୍ ମୁଇଁ ଆମର୍ ଘରର୍ କିନି ପହେଲା ବହଟେ ଯେନ୍ କି ସୋସିଆଲ୍ ମିଡ଼ିଆରେ ପାହା ମାଡ଼ିଛେ। ମୁଇଁ ମୋର୍ ବୁଆ ଘର୍ ଖାନଦାନ୍‌ର ବି କିନି ପହେଲା ଝି ଯେ ଯେନ୍ କି ସୋସିଆଲ୍ ମିଡ଼ିଆରେ ପାହା ମାଡ଼ିଛେ। ମାନେ ମୋର୍ ଫେସବୁକ୍ ଚଲାସନ୍, ଫଟୋ ଫୁଟା ଗୁଟେ ସେୟାର କରସନ୍, ହେଟା ଠିକ୍ ଅଛେ, ଲେକିନ୍ ଯେନ୍ ଭିଡ଼ିଓ ବନାବାଟା, ଭ୍ଲଗ୍ ବନାବାଟା, ରିଲ୍ସ ବନାବାଟା, ମୋର୍ ବୁଆ ଘର୍ ଖାନଦାନ୍‌ରେ କିନି ମୁଇଁ ହିଁ ପହେଲା ବନେଇଛେଁ, ମୋର୍ ଶାଶ୍ ଘର୍ ଖାନଦାନ୍‌ରେ ବି ମୁଇଁ ହିଁ ପହେଲା ବନେଇଛେଁ। ଆର୍ ମୋର୍ ପରେ ଯେନ୍ ବି କରବା କିନି ସେ ମୋର୍ ଡୁପ୍ଲିକେଟ୍, ମାନେ ମୋର୍ କପିକେଟ୍ ହେଇଥିବା। ତ ସଭେ ବନଉଛନ୍ ବଲ ତ, ଆଏଜ୍ କାଲ୍ ତ ସଭେ ହିଁ ବନଉଛନ୍, ଲେକିନ୍ ମୁଇଁ କିନି ମୋର୍ ଶାଶ୍ ଘରେ ପହେଲା। ମାନେ ଭାବ, ଯେନ୍ ଜିନିଷ୍‌ଟା କିଏ ନାଇଁ କରୁଥିବା ଆର୍ ତମେ ଗୁଟେ ଲୋକ୍ ପହେଲା କରବ, କେତେ ଜିନିଷ୍‌ର ସାମ୍ନା କରବାର୍ ଲାଗି ପଡ଼ବା ତମକେ, କେତେ ଜିନିଷ୍‌କେ ତମକେ ଶୁନବାର୍ ଲାଗି ପଡ଼ବା କହ। ହେତ୍କି ଶୁନଲା ପରେ ଯଦି ମୁଇଁ ସୋସିଆଲ୍ ମିଡ଼ିଆକେ ଢୁକିଛେଁ, ୟୁଟ୍ୟୁବ୍‌ରେ, ଫେସବୁକ୍‌ରେ ଯଦି ନାଇଁ ହେବା ମୁଇଁ ୟୁଟ୍ୟୁବ୍‌ରେ, ୟୁଟ୍ୟୁବ୍‌ରେ ନାଇଁ ହେବା ଇନଷ୍ଟାଗ୍ରାମ୍‌ରେ, ଲେକିନ୍ ମୁଇଁ ସୋସିଆଲ୍ ମିଡ଼ିଆକେ କେବେ ବି ନାଇଁ ଛାଡ଼େଁ। ଇଟା ମାନେ ଜିନେ ମରନେ ତକ୍ ଏନ୍ତା ସିଧା। ତ ଯେତେବେଲେ ମୁଇଁ କହେସିଁ ଯେ ମୁଇଁ ଭିଡ଼ିଓ ବନାବାର୍ କମ୍ କରିଦେମି କି ଭିଡ଼ିଓ ନାଇଁ ବନାହେଁ ବୋଲିକରି, ସେତେବେଲେକେ ମତେ "ଦିଦି, ତମେ ଭିଡ଼ିଓ ବନାବ, ଆମେ ତ ଦେଖୁଛୁଁ, ଆମେ ତ ଦେଖୁଛୁଁ।" ନାଇଁ ଛାଡ଼େଁ, ପୁରା ଟୋଟାଲି ଅଫ୍ କରିଦେମି, ହେନ୍ତା ତ ନାଇଁ ସେ। ବାକି ଗୁଟେ ଥିସି ନା, କିଛି ଗୁଟେ ନୂଆ କରବାକେ, କିଛି ଗୁଟେ ଅଲଗା କରବାକେ, କିଛି ଆଗକେ ବଢ଼ବାକେ, ହେନ୍ତା ଗୁଟେ ଜୋସ୍ ଥିସି। ତ ଇନ ବସଲି ଆରୁ ମୁଇଁ ମୁନଗା ଫୁଲ୍‌କେ ବାଛି ଦଉଥିନି। ଏଥି କିଛି ଡଙ୍କ କିଛି ନାଇଁ ଲାଗେ, ବସ୍ ଖାଲି ଫୁଲ୍ ରାନ୍ଧମି। ଇଟାର୍ ପତର୍ ବି ଟିକେ ପିତକୁର୍ ପିତକୁର୍ ଲାଗ୍ସି। ତାପରେ କିନି ନନୀ ଇଟା ଆନିଦେଲେ ସେ ନାତିକେ, ଆର୍ ଟିକେ ଧରି ଦିଅ ତମେ, ମୁଇଁ ପଛେ ବାଛି ଦେସି ବେଲେ। ତାପରେ କିନି ଇନ ନନୀ ଧରିଦେଲି, ସେମାନେ ବାଛିଦେଲେ। ତାପରେ ଖାଲି ତ ହେଟା ରାନ୍ଧମି ଦାଏଲ୍ ଆର୍ ହେଟା ବେଲେ ନାଇଁ ହେଇପାରେ। ତାପରେ ଆଲୁ ଟିକେ ବି ଭାଜବାର୍ ଲାଗି ପଡ଼ବା, ଯେହେତୁ ଦୁଇଟା ଖାଇ ଆଏସନ୍ 1 ବଜେ ସ୍କୁଲରୁ। ସ୍କୁଲରେ ନାଇଁ ଖାନ୍, ଖାଇ ଆଏସନ୍ ଘରକେ। ଆମର୍ ଟାଇମ୍‌ରେ କିନି ସୁରି କିରା ମାନେ ଥିବା, ଦାଏଲ୍ ବାସୁଥିବା, ଭାତ୍ ବାସୁଥିବା, ସଙ୍ଗୁଆ ସଙ୍ଗୁଆ ବାସୁଥିବା, ତ ସେତେବେଲେ ଆମେ ଖାଇ ନାଇଁ ପାରୁଥିଲୁ। ଲେକିନ୍ ଏବେ କିନି ପୁରା ସଫା ଭାତ୍ ତୁନ୍ ଦଉଛନ୍, ଫେର୍ ବି ଛୁଆ ପିଲାକେ ମନ୍‌କେ ନାଇଁ। ନାଇଁ କହେସନ୍ କେଁ, କୁକୁରାକେ ପୁରା ଡଲେ ଗଦେଇ ଦେଇଥିବ, ଫେର୍ ବି ସେ କୁଡ଼ି କୁଡ଼ି ଖାଏବା, ହେନ୍ତା। ଯାହାକେ ଯେନ୍ତା ପରେ ଯେନ୍ ଦିନ ଯେନ୍ଟା ମିଲସି କିନି, ସେ ଦିନର୍ ଏହମିୟତ୍ ନାଇଁ ଥାଏ। ଆରୁ ସେ ଟାଇମ୍‌ରେ ବି ଆମେ ଯେତେବେଲେ ବାଖ୍‌ନି ବାଖ୍‌ନି ଖାଉଥିନୁ, ଗନ୍ଧୁଛେ ବାସୁଛେ, ଆମେ ସ୍କୁଲରେ ନାଇଁ ଖାଉଁ ବୋଲିକରି, କିଛି ଛୁଆ ସେତେବେଲେ ବି ଥିଲେ ଯେ କିନି ସେମାନକେ ଘରେ ବି ଖାଏବାକେ ନାଇଁ ମିଲୁଥିଲା। ହେ କିନି କହ? ତ ହେନ୍ତା ଯାହାକେ ଯେନ୍ ଜିନିଷ୍‌ଟା ମିଲସି, ସେ ବାଖ୍‌ନି ବାଖ୍‌ନି ଖାଏସି ଏକା। ତାପରେ ଇଟା ମୁଇଁ ଧୁଇ ଆନ୍‌ଲି, ଧୁଇ ଆନି ସାରଲା ପରେ କିନି ଭାତ୍‌କେ ତ ଗାଲି ଦେଇଛେଁ। ଡବାରୁ କିନି ବରି ଦୁରା ବାହାର୍ କରି ପକାମି। ବରି ଏକ୍ଚୁଆଲି ଥିଲା ଯେ କିନି ମୁଇଁ ବନାବାର୍ ନାଇଁ ଇଥର। ମୁଇଁ ଏକ୍ଚୁଆଲି ନାଇଁ ଏଖା ବାଟି ପାରେ, ମୁଇଁ କେବେ ଅଭ୍ୟାସ୍ ନାଇଁ କିନି। ଆମର୍ ଘରେ ଯଦି ବଟାବେ, ଭୁତି ଲଗାବେ ଆର୍ ବଟାବେ, ଏଖା ସଙ୍ଗେ ମାନ ମାନ ବରି ବନେଇ ପକାବେ, ତ ହେଥିର୍ ଲାଗି କିନି ମୋର୍ କେବେ ଅଭ୍ୟାସ୍ ନାଇଁ ହେଲା। ଇ ସବୁ ଜିନିଷ୍ ବି କିନି ବୁଆ ମା ଶିଖାବାର୍ କଥା, ପିଟି ପିଟି କରି ଲାତ୍ ବିଧା ଦେଇକରି ବି ଶିଖାବାର୍ କଥା, ଜାନିଛ। ମୁଇଁ ତ ଅଭ୍ୟାସ୍ ନାଇଁ, ମୁଇଁ ବାଟ୍ମି ଗୁଟେ ଘନା ବେଲେ କିନି ମୋର୍ ହାତ୍ ଗତର୍ ବସିଯିବା, ମୁଇଁ ତ ପାରେ ନାଇଁ। ଅଭ୍ୟାସ୍ ନାଇଁ ହେଇଥିବ, ଅଟା ନାଇଁ ଲୁହୁଥିବା ବେଲେ ତମର୍ ଆରୁ କାମ୍ କରି ପାରବ କେଁ କହ? ହେନ୍ତା ବାଗି ଅଭ୍ୟାସ୍ ହେଇଯାଇଛି। ଆରୁ ମା'କେ ଟିକେ ହେଲ୍ପ ମାଗୁଥିନି, ବାକି ମା'ର ହାତ୍ ଭାଙ୍ଗିଛେ, ତ ସେମାନେ ଘୁରେଇ ନାଇଁ ପାରନ୍, ମତେ ହିଁ ଘୁରାବାର୍ ଲାଗି ପଡ଼ବା। ତାର୍ ପରେ କିନି ମୁଇଁ ଥେଇ ଦିଅ ବୁଆ, ଘିନି ଆନିକରି ପଛେ ଖାଏମା ବୋଲସି, ଆରୁ ଘିନି ଘୁନା ଆନିକରି ଖାଏସୁଁ। ଇଥର କିନି ଆମର୍ ଘରକେ ବି ବନେ ନି ମଙ୍ଗାବାର୍, ଗଲା ଥର ବି ନାଇଁ ବନେ ମଙ୍ଗାଲି। ତ ଘାଏ କିନି ମାନେ ବାଗି ଯଦି ବନେଇଦେଲେ କିନି ମର୍‌ଟା ପୁରା ବର୍ଷେ ଭାଗି ଯାଏସି, ବେଶୀ କିଛି ନା ଲାଗେ। ତ ଇଟା ଦୁଇ ଅଡ଼ା ଏନ୍ତା ଘିନି ଆନିଥିଲା ଆୟୁ, ବଜାର୍ ଯାଇଥିଲା ଯେ ତାର୍ ବାପାର୍ନୁ ପଏସା ମାଗି କରି। ତାପରେ କିନି ଇଟା ମୁଇଁ ଆଲୁ ଭଜା ଭଜା ବି ଭାଜି ଦଉଥିଲି। ଦେଖି ପାରୁଥିବେ କେତେ ବଢ଼ିଆ ସେ ପୁରା। ଆର୍ ଆମେ ଟିକେ ମୋଟା ମୋଟା କରି ଏଖା ଭାଜସୁଁ, ତ ମତେ ଟିକେ ବେଶୀ ଟାଇମ୍ ତକ୍ ଭାଜବାର୍ ଲାଗି ପଡ଼୍ସି। ତାରପରେ ଇଆଡ଼କେ କିନି ଇଟା ଶାଗ୍ ଥି ବି ପାଏନ୍ ପଝରି ଯାଇଥିଲା, ଆରୁ ଯେହେତୁ ସରକାରୀ ଫୁଲ୍ ଗୁଭା ଗୁଭା ଫୁଲ୍ ହେଇଥିଲା ନା, ହେଥିର୍ ଲାଗି କିନି ଟିକେ ବାଗି ହେଇଗଲା, ପାଏନ୍ ଟିକେ ବେଶୀ ପଝରିଲା ଆକ୍ଚୁଆଲି, ଟିକେ ବିଲ୍ଲା ବାଗି ବି ହେଇଗଲା। ତାପରେ କିନି ସେନ ମୁଇଁ ବରି ଟିକେ ରୁଚମି ଆର୍ ଦେଇଦେମି, ଟେଷ୍ଟି ଲାଗୁଥିଲା ବାକି ଜିନିଷ କିନି। ଆଲୁ ଭଜା ବି ଭଲ୍ ଲାଗ୍ସି, ବାକି ଆଏଜ୍ ଦୁଇଟା ଅପେକ୍ଷା ମତେ କିନି ସେ ଫୁଲ୍ ଭଜା ଟିକେ ଭଲ୍ ଲାଗଲା। ଇଟାର୍ ରେସିପି ଆପଣମାନେ ଜାନିଛନ୍ ହେଲେ କିନି କମେଣ୍ଟ କରିବେ, ଆପଣମାନେ କେନ୍ତା କରି ରାନ୍ଧସନ୍ ଯେ। ମୁଇଁ ତ ଏନ୍ତା କରି ହିଁ ରାନ୍ଧସି, ଯେନ୍ତା କି ରାନ୍ଧସନ୍। ତ କହେସନ୍ କିନି ଯେ ହଁ, ରନ୍ଧା ବଢ଼ା କିଏ ନାଇଁ ଜାନେ, ମୁଇଁ ଇଟା କଲି ହେଟା କଲି କିଏ ନାଇଁ ଜାନେ ବୋଲିକରି। ତ କିଛିଟା ଜିନିଷ୍ ଅଛେ, ଆଏଜ୍ ବି କିଛି ଲୋକ୍ ନାଇଁ ଜାନବାର୍। ଯେନ୍ ଖାଦ୍ୟଟା ଆମେ ଖାଉଛୁ, ଆଏଜ୍ ବି କିଛି ଲୋକ୍ ସେ ଜିନିଷ୍କେ ନାଇଁ ଜାନବାର୍ ତାଲି। ମୋର୍ଟା ଦେଖିକରି ବି କିଛି ଲୋକ୍ ଶିଖ୍ସନ୍, ହେନ୍ତା ନାଇଁସେ ଯେ ନାଇଁ ଶିଖନ୍ ବୋଲିକରି। ଲେକିନ୍ ମତେ ସଭେ କିନି ମଜାକ୍ ଉଡ଼ାସନ୍। ଏକ୍ଚୁଆଲି କିନି ଲୋକର୍ କାଣା କହେମି ବୋ, ମୋର୍ ନିଜର୍ ନିଜର୍ ଲୋକମାନେ ପହେଲାନ ମୋର୍ ମଜାକ୍ ଉଡ଼ାସନ୍। ଯେନ୍ ମୁଇଁ ଭିଡ଼ିଓରେ ମୁହୁଁ ଟିକେ ଟିକେ ମଲକୋଥିସି, ହସୁଥିସି କିନି, ହେଟା ତ ଆଘ ହିଁ କହେସନ୍। ମୁଇଁ କାନ୍ଦମି ବେଲେ ବି କିନି ମତେ କହେବେ ଯେ କିନି, ହଁ, କାନ୍ଦୁଥିଲୁ। ତ ହେତେବେଲେ କିନି ମତେ ଘାଏ ଘାଏ ରାଗ୍ ଲାଗ୍ସି ଆର୍ ଘାଏ ଘାଏ ତାକର୍ ସଙ୍ଗେ ବି ମୁଇଁ ହସି ପକାସି। ତ ମୁଇଁ କିନି ଯେବେ ବି ରାନ୍ଧି ସାରସି, ତାର୍ ପରେ ପାଏନ୍ ଟିକେ ପିସି। ଆର୍ କାଲିରୁ ହେଲା କିନି ମୁଇଁ ବହୁତ୍ କମ୍ ପାଏନ୍ ପିଉଛେଁ, କେଁଥିର୍ ଲାଗି ଥଣ୍ଡା ପାଏନ୍, ଆର୍ ତାର୍ ସାଙ୍ଗେ ସାଙ୍ଗେ ଫେର୍ ସେ ଯେନ୍ ଗାଲ୍ଟା ଦରଦ୍ ହଉଛେ, ଦାଁତ୍ ଘିଚ୍ଲି, ହେଥିର୍ ଲାଗି। ମୁଇଁ ଯେବେ ବି କିନି ଭାବେ ଦାଁତ୍ ଘିଚ୍ଲେ କାଣି ହେଇଯାଏସନ୍ ବୋଲିକରି, ଦେବ୍ ଭାବୁଥିଲେ କି ସାଙ୍ଗେ ସାଙ୍ଗ୍ କାଣି ହେଇଯାଏସନ୍ ବୋଲିକରି। ଆର୍ ଆସ୍ଲେ ଆର୍ କେଁ ବଲୁଛନ୍, ମୁଇଁ ବୁଆ କାଣି ହେଇଯିବା ବୋଲିକରି ଭାବୁଥିଲି। ସାଙ୍ଗେ ସାଙ୍ଗ୍ କାଣି ନାଇଁ ହୁଅନ୍, ଲେକିନ୍ ହାଲକା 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 ହେଇକରି ଧୀରେ ଧୀରେ କାଣି ହେଇଯାଏସନ୍ ଭେନି। ତାପରେ ଯେବକେ ବି ହେମି, ବାକି ହେମି, ଆଏଜ୍ ନାଇଁ ହେଇ, ଲେକିନ୍ କେବକେ ବି ହେମି କାଣି ଭେନି। ତ ଦାଁତ୍ ନାଇଁ ଘିଚାବାର୍ ମୋର୍ ମନ୍ ଥିଲା, ଲେକିନ୍ ଯେତେ ହେଲା ବି ମୁଇଁ ଟ୍ରାଏ କନି, ନାଇଁ ହେଇପାରଲା ମୋର୍ ହାତେ। ତ ସେଟା ଭଲ୍ ନାଇଁ ଏଖା ହେଲା। ତାପରେ ଇଟା ଅଂଶିକା ଖାଇମି ବଏଲା, ତ ସ୍କୁଲ ଯାଇଥିଲା ଆକ୍ଚୁଆଲି, ତ ଆସ୍ଲା ପରେ ହେଟା ଖାଇ ଛୁଟିରେ ଖାଇ ଆଏସି କିନି, ତ ହେଟା ତାହାକେ ଭାତ୍ ଟିକେ ଆଲୁ ଭଜା ଟିକେ ଦେଇଦେନି। ଦାଏଲ୍ ନାଇଁ ଖାଏନା, ମୁଇଁ ଖାଲି ଭାତ୍ ଆର୍ ଆଲୁ ଭଜା ଖାଇମି ବଏଲା। ତ ଇଆଡ଼କେ, ହେଁ, ଇ ସ୍କୁଲ ନାଇଁ ଯାଇଥାଇ ରେ? ଆଏଜ୍ କାଁ ହେଲା ସ୍କୁଲ ନାଇଁ ଯାଇଥିଲା କି ଶନିବାର ଥିଲା ଯେ ପାଲ୍ଟି କରି ଭାଗି ଆସ୍ଲା ଯେ? ତ ବସ୍ ସେଟା। ଆରୁ ତାପରେ କିନି ଇନ ମୁଇଁ ଗରମ୍ ପାଏନ୍ ଟିକେ କୁରକୁଚା କଲି। ଆର୍ ଇଟା ବି କିନି ଫେର୍ ଗୁଟେ ଆଗର୍ ଭିଡ଼ିଓ ଗୁଟେ ଥିଲା, ଯେନ୍ଟା କି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର୍ ନାଇଁ କରିଥିଲି, ଆଏଜ୍ ଦେଖା ପାଇଲି ବେଲକେ ସେୟାର୍ କରିଦଉଛେଁ। ତ ଇଟା ମୁଇଁ ପାର୍ସଲ୍ ମଙ୍ଗେଇଥିଲି, ଯେନ୍ଟା କି ଭିତରେ କାଣା ଅଛେ ଯେ ମୁଇଁ ବି ନାଇଁ ଜାନେ, ଆପଣମାନଙ୍କର ସାଙ୍ଗେ ହିଁ ମୁଇଁ ସେୟାର୍ କରମି। ତ ମୁଇଁ ଇଟା ମଙ୍ଗେଇଥିଲି ସାୟଦ କଷ୍ଟର୍ଡ ପାଉଡର୍। ଆର୍ କଷ୍ଟର୍ଡ ପାଉଡର୍ କାଣା କାଣା ବନସି ମୁଇଁ ବି ନାଇଁ ଜାନେ, ବସ୍ ଖାଲି ଭିଡ଼ିଓ ଦେଖି କଷ୍ଟର୍ଡ ପାଉଡର୍ ମଙ୍ଗେଇ ପକେଇଥିଲି, ଗୁଟେ ନାନ୍ ଖଟାଇର ରେସିପି ଗୁଟେ ବନାମି ବୋଲିକରି ବୋଲ ତ। ତ ହେଥିର୍ ଲାଗି ମଙ୍ଗେଇଥିଲି। ତ କେନ୍ତା ଥିସି, କାଣା ଥିସି, ମୁଇଁ କିଛି ନାଇଁ ଜାନେ, ଆର୍ କେଁ ୟୁଜ୍ ହେସି ବି ନାଇଁ ଜାନେ। ବସ୍ ଖାଲି ମୁଇଁ ଭିଡ଼ିଓ ଦେଖିମି, ଯେନ୍ଟା କି କଷ୍ଟର୍ଡ ପାଉଡର୍ ଦେଇକରି କାଣା ବନସି ବୋଲିକରି, ତ ରେସିପି ବନାମି। ଆଉ ଇଟା ଗୁଟେ କିସମିସ୍ ମଙ୍ଗେଇଥିଲି ଆକ୍ଚୁଆଲି। ଏଖା ସଙ୍ଗେ 250 ଗ୍ରାମର ଗୁଟେ ମଙ୍ଗେଇଥିଲି, ଯେନ୍ଟା କି ମତେ ଠିକ୍ ଲାଗଲା ତାର୍ ରେଟ୍, ଯେନ୍ଟା କି ଆମେ ଦୁକାନେ ଘିନସୁଁ ତାର୍ ହିସାବରେ ଠିକ୍ ହିଁ ଲାଗଲା। 10 ଟଙ୍କିଆ ପ୍ୟାକେଟ୍ ଆନବ ବେଲେ କିନି ଚାରଟାରୁ ପାଞ୍ଚଟା କିସମିସ୍ ଥିସି, ତ ସେ ହିସାବରେ ମତେ ଠିକ୍ ଲାଗଲା, ତ ମୁଇଁ ମଙ୍ଗେଇ ପକେଇଥିଲି। ଆରୁ ତ ଆପଣମାନେ ଯଦି ଅନଲାଇନ୍ ମଙ୍ଗାସନ୍ ବେଲେ କହେବେ। ମୁଇଁ ଗଲା ଥର ଫ୍ଲିପକାର୍ଟରୁ ଗୁଟେ ଡ୍ରାଏ ଫ୍ରୁଟ୍ସ ମଙ୍ଗେଇଥିନି, ଯେନ୍ଟା କି ଆପଣମାନଙ୍କ ସାଙ୍ଗେ ସେୟାର କରିଥିଲି, ଖରାପ ବାହାରିଥିଲା। ତମେ ଖାଇକରି ସେଟାକେ କାଁ ହେଲା ଯେ ରିଟର୍ନ କଲ ବୋଲି, ତ ମୁଇଁ ଅଇଁଠା କଲାଟାକେ ସେନ ନାଇଁ ରଖିଥିଲି। ମୁଇଁ କିନି ଭଲ୍ ଯଦି ବାହାରିବା ବେଲେ ରଖି ପକାମି ବୋଲିକରି ସେଟାକେ ମୁଇଁ ବାହାରକେ ବାହାର କରିକିରି ଟେଷ୍ଟ କରି ଦେଖିଥିନି, ଲେକିନ୍ ସେଟା ଭଲ୍ ନାଇଁ ଆସିଥିଲା। ହେଥିର୍ ଲାଗି ରିଟର୍ନ କରବାର୍ ଲାଗି ମତେ ପଡ଼ଲା। ଲେକିନ୍ ଏଥର କିସମିସ୍ କିନି ଭଲ୍ ଆସିଥିଲା, ତ ମୁଇଁ ରିଟର୍ନ ନାଇଁ କଲି। ମାନେ ପୁରା ଭଲ୍ ଆସିଥିଲା, ପୁରା ମିଠା କିସମିସ୍ ଭଲ୍ ଲାଗୁଥିଲା। ଲେକିନ୍ ଗଲା ଥରଟା କାଜୁ କିନି ଭିତରେ ନା ସୁରି ଖାଇଥିଲା, ତାପରେ ଖଜୁର ଖରାପ ହେଇଥିଲା, ହେନ୍ତା ସବୁ ଡ୍ରାଏ ଫ୍ରୁଟ୍ସ କିନି ଭିତରେ ଖରାପ ହେଇଥିଲା, ତାର ଏକ୍ସପାୟରି ଡେଟ୍ ଯାଇଥିଲା ନା। ହେନ୍ତାଟା ଯଦି ଆମେ କିନି ଖାଏମୁ ବେଲେ ବି ଆମର୍ ହି ନୁକସାନ୍ ହେବା, ହେଥିର୍ ଲାଗି ମୁଇଁ ରିଟର୍ନ କରିଦେବାଟା ଠିକ୍ ଭାବଲି। ତ ମତେ ପ୍ରାୟ କିନି ଛଅ ସାତଟା କମେଣ୍ଟ ହେନ୍ତା ଆସିଥିଲା ଯେ ତୁଇ ଖାଇ କରି ରିଟର୍ନ କଲୁ, ଖାଇ କରି ରିଟର୍ନ କଲୁ ବୋଲି। ତ ଗୁଟେ ଜିନିଷ୍ ତମକେ ପସନ୍ଦ ନାଇଁ ଆସବା, ଭିତରେ ନା ସୁରି ଖାଇଥିବା, ସେ କାଜୁ ଭିତରେ ସୁରି ଖାଇଥିବା ବେଲେ ତମେ କେନ୍ତା କରି ସେ ଜିନିଷ୍କେ ରଖବ କି ସେ ଜିନିଷ୍କେ କେନ୍ତା କରି ଖାଏବ? ତ ହେଥିର୍ ଲାଗି ମୁଇଁ ରିଟର୍ନ କରିଥିଲି। ତ ମତେ କିନି ଏନ୍ତା ବହୁତ ସାରା କମେଣ୍ଟ ଆସିଥିଲା। ତ ଯେତେବେଲେ କିନି ସେଟାକେ ମୁଇଁ ରଖି ପକାମି ବୋଲିଥିଲି, ଲେକିନ୍ ଖରାପଟା ଥିଲା, ହେଥିର୍ ଲାଗି ଫିରେଇ ଦେଇଥିଲି। ଇଟା କେନ୍ତା ଲାଗଲା ଯେ କହେବେ।